Hello everyone, welcome to Debanjali Cooking. ଆଜିର ଭ୍ଲଗ୍‌କୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ସାଙ୍ଗମାନେ, ଆଜି ଆମ ଘରେ କାଣା କାଣା ହେଇଥିଲା ରାକ୍ଷୀ ଦିନ, ମୁଇଁ ଆପଣମାନଙ୍କର ସହିତ ସେୟାର କରିବି। ଆଉ ଆଶା କରୁଛେଁ ଆପଣମାନେ ବହୁତ ପସନ୍ଦ କରବେ। ଆଉ ସାଙ୍ଗମାନେ, ରାକ୍ଷୀ ଶବ୍ଦରୁ ହିଁ ରକ୍ଷା ଶବ୍ଦଟା ଆସୁଛି। ଆଉ ଯେହେତୁ ଜଣେ ଭଉଣୀକୁ ଭାଇ ହିଁ ରକ୍ଷା କରିଥାଏ, ଆଉ ଯେତେ ସବୁ ଅଲଗା ରିଲେସନ୍ ତ ଅଲଗା ପ୍ରକାର, କିନ୍ତୁ ଭାଇ ଭଉଣୀର ଗୋଟେ ରିଲେସନ୍ ଅଲଗା ପ୍ରକାର। ମୋର୍ ସାନ୍ ନନ୍ଦ ଆସିଛନ୍ ଆମ ଘରକେ ରାକ୍ଷୀ ବାନ୍ଧବାର୍ ଲାଗି। ତ ଆହୁରି ମୋର୍ ତିନିଟା ନନ୍ଦ ଏ, ତିନିଟା ଭିତରୁ ଏ ସାନ୍, ଆଉ ସାନ୍ ପହେଲା ଆସଲେ। ଆଉ ଦୁଇ ଜଣ ତ ନେଇ ଆସିପାରି, ଜଣେ ତ ବରଗଡ଼ରେ ବାହା ହେଇଛନ୍, ତ ସେ ନେଇ ଆସିପାରନ୍, ଆଉ ଜଣେ ବି କାମ୍ ଲାଗି ନେଇ ଆସି। ତାପରେ ଦେଖ, ମୋର୍ ମା ଏଇଟା ତାଙ୍କର୍ ବଡ଼ ଭାଇକେ ରାକ୍ଷୀ ବାନ୍ଧୁଛନ୍। ଆଉ ପୁରା ବଡ଼ ଭାଇ କେନ୍ତା ହିସାବରେ ବସିଛେ ଦେଖ। ମୋର୍ ମା ଆସିଥିଲେ ତ ବାବୁର ବର୍ଥଡେ ଲାଗି, ଆଉ ବର୍ଥଡେର ଭ୍ଲଗ୍ ବି ଆପଣଙ୍କର ସହିତ ସେୟାର କରିବି। ବହୁତ ବିଜି ଥିଲି ଭିତରେ, ତ ସେଥିର୍ ଲାଗି ନେଇ ସେୟାର କରିପାରବାର୍। ଆଉ ଏଇଟା ମୋର୍ ମା ମୋର୍ ପୁଅକେ ଏଇଟା ରାକ୍ଷୀ ବାନ୍ଧୁଛନ୍, ବଡ଼ ଭାଇ କିନି ସେ, ସେଥିର୍ ଲାଗି। ତାପରେ ଏଇଟା ମୋର୍ ବଡ଼ ପୁଅକେ ଆହୁରି ମୋର୍ ମା ରାକ୍ଷୀ ବାନ୍ଧୁଛନ୍। ଆଉ ମୋର୍ ପୁଅକେ ବଡ଼ ଭାଇ ବୋଲସନ୍, ଆଉ ଏଇଟା ମଝିଆ ପରେ ରାଜା ଆମର୍, ତ ତାଙ୍କେ ବି ରାକ୍ଷୀ ବାନ୍ଧିଦେଲେ। ତାପରେ ଦେଖ, ବଡ଼ ଭାଇ ସିନା, ବାକି ଜୁହାର୍ ଗୁଟେ କରିଦେଲେ ଲମ୍ବା ଚଉଡ଼ା। ତାପରେ ଫଟୋ ସୁଟ୍ ବି କରିହେଲେ ବୁଆ ଦେଖ। ତାପରେ ମୋର୍ ହଜବେଣ୍ଡକେ ମୋର୍ ସାନ୍ ନନ୍ଦ ଆହୁରି ରାକ୍ଷୀ ବାନ୍ଧୁଛନ୍। ବିଚାରୀ ରାକ୍ଷୀ ବାନ୍ଧୁଛନ୍ ଯେ ଦେଖ, ଆମେ କେତେ ଜଣ ଫଟୋ ସୁଟ୍‌ରେ ଲାଗି ପଡ଼ିଛୁଁ ପୁରା। ମାନେ ଇଆଡ଼େ ଗୁଟେ ସିଆଡ଼େ ଗୁଟେ କ୍ୟାମେରା ଲାଗିକରି ଦେଖୁଛନ୍ ତ କେତେ ସାରା। ତାପରେ ମୁଇଁ ଆଣିକରି ଆସିଗଲି ରାକ୍ଷୀ ଲାଗି ତାଙ୍କର୍ ଗିଫ୍ଟ। ଆଉ ତାଙ୍କର୍ ଭାଇନା ଆଗରୁ ହିଁ ଆଣିକରି ମତେ ଦେଇ ଦେଇଥିଲେ, ଏଟା ଆସି କରିଦେବ ବୋଲିକରି। ଦେଖନ୍, ମୁଇଁ ଠିଆ ହେଇଛେଁ, ତାପରେ ଦେଇଦେଲି ତାଙ୍କର୍ ହାତକେ। ବିଚାରୀ ଗୁଟେ ମତେ ମୁଣ୍ଡିଆଟେ ମାରଲେ ଯେ ଲମ୍ବା ଚଉଡ଼ା ଆଶୀର୍ବାଦ ଗୁଟେ ଦେଇଦେଲି। ତାପରେ ବିଚାରୀ ଗିଫ୍ଟ ଗୁଟେ ପାଇଲେ ଦେଖନ୍। ତାପରେ ଫଟୋ ଫୁଟା ଟିକେ ହେଇ ସାରଲା ପରେ ଆମର୍ ତିନ୍ ଜଣ ଛୁଆ ରାକ୍ଷୀ ବାନ୍ଧବାର୍ ଲାଗି ରେଡ଼ି ହେଇଗଲେ। ଆମର୍ ଝିଅ ଏଇଟା ପ୍ଲେଟ୍ ସଜେଇଛନ୍। ତାପରେ ଆମର୍ ମାକଡ଼ି ଝିଅ କ୍ୟାମେରା ପଛ୍ କରିଦେଲେ, ପଛ୍ ଆଡ଼େ କରିଦେଲେ କ୍ୟାମେରାକେ। ତାପରେ ବାବୁକେ ବାନ୍ଧି ସାରଲେ ନା, ଏବେ ବଡ଼ ଭାଇକେ ଏଇଟା ବାନ୍ଧା ହଉଛେ। ବଡ଼ ଭାଇ ନେ ସେ ଆମର୍ ଝିଅର୍ନୁ, ପୁଅ ଆମର୍ ସାନ୍ ଏ। ବାକି ଦୁଇ ଭାଇର୍ନୁ ଆମର୍ ଝିଅ ପୁରା ସାନ୍ ଦିଶବେ, ଦେଖବେ ଏବେ ଟିକେ ଗଲେ କେନ୍ତା ହେବେ ଇ ମାନେ, କେନ୍ତା କରବେ। ତାରପରେ ରାଜାକେ ଜୁହାର୍ କରିଆ ବଇଲାକେ କେନ୍ତା ହଉଛନ୍ ଦେଖ। ମୁଣ୍ଡ ବି ନୁଆବାଟା ନାଇଁ ସେ। ତମେ ଜୁହାର୍ ଗୁଟେ କରିକରି କେନ୍ତା ଲାଗୁଛେ କହ? ମକେ ନିଜକେ ବହୁତ ଅପମାନ ଲାଗୁଛେ, କାଏଁ କି ତମେ ଇଆଡ଼େ ଦେଖ, ଦେଖ। ମୋର ଏତ୍କି ମତେ କେନ୍ତା ଅପମାନ ନାଇଁ ଲାଗବା, ହେତେ ଦେଖ। ଇଏ। ଆଉ ତମକେ ରାକ୍ଷୀ ବାନ୍ଧିକରି କେନ୍ତା ଲାଗୁଛେ କହ? ଗିଫ୍ଟ ପାଇକରି ଭଲ ଲାଗୁଛେ କେଁ? ରାକ୍ଷୀ ବାନ୍ଧିକରି କିଛି ଲାଭ ନାଇଁ। ଇ ମାନେ ଦୁଇ ଲୋକ ଯାକ ସୁରକ୍ଷା ନାଇଁ ଦିଅନ୍ ନାଇଁ କେଁ? ହାଁ? ଉଲ୍ଟା ନିଜେ ପିଟି ଦେମୁ ଆମେ। ତାପରେ ଘରେ ରନ୍ଧାବଢ଼ା ସରିକରି ମୁଇଁ ଚାଲଲି ମୋର୍ ଦାଦା ଘରକେ ରାକ୍ଷୀ ବାନ୍ଧବାର୍ ଲାଗି। ଆମର୍ ସାର୍ ପୁରା ରେଡ଼ି, ବାଇକ୍‌ରେ ଆମେ ବାହାରଲୁ। ଆଉ ମୋର୍ ଦାଦା ଘର ଖଡ଼ିଆରରେ ରହେସନ୍, ତ ତାଙ୍କର୍ ଘରକେ ଯିବାର୍ ଲାଗି ମୁଇଁ ରେଡ଼ି ହେଇଗଲି। ଦାଦା ବେଶୀ ବିଜି ରହେସନ୍, ତ ନାଇଁ ଆସିପାରି। ତାପରେ ଆଉ ଗୋଟେ ମୋର୍ ବଡ଼ ଭାଇ, ତାଙ୍କୁ ବି ରାକ୍ଷୀ ବାନ୍ଧବାର୍ ଲାଗି ଏଇଟା ଚାଲଲି। ଏଇଟା ମୋର୍ ସୁନା ଝିଅ ଗୋଟେ ଅଛି ଦେଖ, ମାନେ ଭାଇକୁ କରୁଛି, ତାକୁ ବି ମାନେ ସିନ୍ଦୁର ଲଗେଇ ଦେବାକୁ ପଡୁଛି, ଭାଇକୁ ଫୁଲ୍ ଦେଲେ ତାକେ ବି ଫୁଲ୍ ଦେବାକେ ପଡୁଛେ। ଦେଖନ୍, ସେ ପୁରା ଖୁସି ଯାଉଛେ ମତେ ଦେଖିକରି ପୁରା। ତାପରେ ଭାଇକେ ରାକ୍ଷୀ ବାନ୍ଧିକରି, ଆଉ ଭାଉଜ ବି ବିରିୟାନୀ ବନେଇ ସାରିଥିଲେ, ତ ଦୁଇ ଜାଗାରେ କେନ୍ତା କରି ଖାଇବି ବୋଲିକରି, ମାନେ ଖାନା ତ ୱେଷ୍ଟ ନାଇଁ କରିଦେଇ ପାରେ, ତ ଗୋଟେ ଟିଫିନ୍ ଡବା ଦେଇଦେଲି, ଇ ଟିଫିନ୍ ଡବାରେ ମତେ ପ୍ୟାକ୍ କରିଦିଅନ୍ ବୋଲିକରି, ତ ଆମର୍ ସୁନା ଭାଉଜ ମୋର୍ ପ୍ୟାକ୍ କରିଦେଲେ। ନୂଆ ଭାଉଜ, ସୁନା ଭାଉଜ ବି ଆର୍ ନୂଆ ଭାଉଜ ବି। ଆଉ ସେ ପ୍ୟାକ୍ କରିଦେଇ ସାରିଲା ପରେ ମୁଇଁ ଏଇଟା ଆଣିକରି ପଳେଇ ଆସଲି। ତାପରେ ଟିକେ ମିଠା ଖାଇଦେଲି। ଆଉ ତାପରେ ମୁଇଁ ଗଲି ଖଡ଼ିଆର। ଖଡ଼ିଆର ମୋର୍ ଦାଦା ଘରକେ ପହଞ୍ଚି ସାରଲି। ମୋର୍ ଦାଦା ଗୋଟେ ଶନି ମେଳା ଥିଲା ଯେ ତାଙ୍କର୍ କରି କରି ଆସଲେ, ଟିକେ ଲେଟ୍ ହେଇଯାଇଥିଲା। ତ ଦାଦାକେ ଆଗ ବନ୍ଦାବନ୍ଦି କରି କରି ମୁଇଁ ଦେଲି ରାକ୍ଷୀ ବାନ୍ଧି। ବହୁତ ଦିନୁ ବି ଦାଦା ଘରକେ ନେଇ ଆସିଥାଇ, ତ ଖୁବ୍ ବେଶୀ ଖୁସି ଲାଗଲା ଦାଦା ଘରକେ କମ୍ ସେ କମ୍ ରାକ୍ଷୀ ଲାଗି ତ ଯାଇପାରଲି ବୋଲିକରି। ବେଶୀ କାମରେ ବିଜି ରହିଯାଏସି, ତ ସେଥିର୍ ଲାଗି ଦାଦା ଘରକେ ବି ନେଇ ଯାଇପାରବାର୍ ନା। ତାପରେ ଦାଦାକେ ରାକ୍ଷୀ ବାନ୍ଧି କରି ମୁଣ୍ଡିଆ ଗୋଟେ ଲମ୍ବା ଚଉଡ଼ା ମାରିଦେଲି ଆଉ ବେଶୀ ଆଶୀର୍ବାଦ ମାଗଲି। ତାପରେ ଦେଖ, ଆମର୍ ସାର୍ ଆମ ଘରକେ ଆସିକରି କେନ୍ତା କରି ଖାଇ ଦଉଛନ୍ ଦେଖନ୍। ତାକ୍ ଘରେ ନେଇ ଖାଇଲା ପରେ ଆମ ଘରକେ ଆସିକରି ମୋର୍ ଭାଉଜ କେତେ ସାରା ଜିନିଷ୍ ବନେଇଛନ୍, ହଇରାଣ ହେଇଗଲେ ନା, ବିଚରା ଖାଇବାର୍ ନେ ଲାଗି ପଡ଼ିଛନ୍। ତାପରେ ମୋର୍ ଆର୍ ତିନିଟା ଭାଇ ଆସିଗଲେ ଆମର୍ ଘରକେ। ମୁଇଁ ସେଠୁ ଖଡ଼ିଆରରୁ ଆସିକରି ସେମାନକେ ରାକ୍ଷୀ ବାନ୍ଧିଦେଲି। ଇଟା ମୋର୍ ବଡ଼, ସାନ୍ ଆଉ ମଝିଆ ଭାଇ, ପୁରା ସାନ୍ ସାନ୍ ଇମାନେ ସବୁ ମୋର୍ନୁ। ଆଉ ଇମାନକେ ଆଗ ରାକ୍ଷୀ ବାନ୍ଧିଦେଲି। ମତେ ଇମାନେ ପୁରା ୱେଟ୍ କରିଥିଲେ ବହୁତ ସମୟରୁ। ଆଉ ମୁଇଁ ଟିକେ ଲେଟ୍ ହେଇଗଲା ଆସୁ ଆସୁ, ତ ଏମାନକେ ଆସଲାକେ ରାକ୍ଷୀ ବାନ୍ଧିଦେଲି। ବହୁତ ଭଲ୍ ପାଏସନ୍ ଇ ଛୁଆମାନେ ମୋର୍, ଆଉ ବହୁତ ସପୋର୍ଟ ବି କରସନ୍ ମତେ, ବହୁତ ଭଲ୍ ପାଏସନ୍। ତାପରେ ଏମାନକେ ରାକ୍ଷୀ ବାନ୍ଧିଦେଲି। ତାପରେ ଓମ୍କେ ରାକ୍ଷୀ ବାନ୍ଧବାର୍ ଟାଇମ୍ରେ ଗଲା ମୋର୍ କ୍ୟାମେରା ଅଫ୍ ହେଇ, କାହିଁକି ଯେ ବୋଧେ ଚାର୍ଜ ନେଇ ଥାଇ ଯେ ମୋର୍ ମୋବାଇଲର କ୍ୟାମେରା ଅଫ୍ ହେଇଗଲା, ସେଥିର୍ଲାଗି ଆପଣମାନକେ ଫଟୋ ହିଁ ସେୟାର କରିଦଉଛେଁ। ସାଙ୍ଗମାନେ, ଆଶା କରୁଛି ଏଇ ଭ୍ଲଗ୍ ଭିଡ଼ିଓ ଦେଖିକରି ଆପଣମାନେ ଖୁସି ହେଇଥିବେ। ଆଉ ଏନ୍ତା ଭିଡ଼ିଓ ଦେଖବାର୍ ଲାଗି ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦିଅନ୍। ଆଉ ଭିଡ଼ିଓକେ ବି ଲାଇକ୍ କରିଦିଅନ୍, ଯାର୍ ଦ୍ୱାରା କି ମତେ ଇନ୍ସପାୟାର ଲାଗ୍ବା ଆର୍ ଭ୍ଲଗ୍ ଭିଡ଼ିଓ ବନାବାର୍ ଲାଗି। ଦେଖା ହବା ଆର୍ ଗୁଟେ ଭିଡ଼ିଓରେ ନୂଆ ରେସିପି କିମ୍ବା ଭ୍ଲଗ୍ ସହିତ।